Hello friends, welcome back to my another mini vlog. ତ ଆଜି ମୁଇଁ ଦିନ ବେଲା ଶୋଇ ପଡ଼ିଥିଲି ଆଉ ହଠାତ୍ରେ ଲାଇଟ୍ ପଲେଇଗଲା ଯେ ମୋର୍ ନିନ୍ଦ ଭାଙ୍ଗିଗଲା। ତ ଇଟା ମୁଇଁ ଛତ୍ ଉପରେ ପଲେଇ ଆସଲି ଆଉ ଦେଖିଲି ଯେ ପୁରା ପାଗ୍ ପୁରା ଅନ୍ଧାର ହେଇକରି ପୁରା ଥଣ୍ଡା ପବନ ଆସୁଥିଲା ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ସେତ୍କି ବେଲେ ଇଟା ମୁଇଁ ଖଜା ଖାଇ ଖାଇ କରି ଛତ୍ ଉପରେ ଟିକେ ବୁଲାବୁଲି କଲି ଆଉ ଚାଲଲି। ଆଉ ଦେଖି ପାରୁଥିବେ, ଇଟା ସନସେଟ୍ ହଉଥିଲା, ବହୁତ ବଢ଼ିଆ ଲାଗୁଥିଲା ଏଇ ସିନ୍ଟା ଦେଖିକରି। ଆପଣମାନେ ବି ଦେଖନ୍, ଏନ୍ଜୟ କରନ୍। ଆଉ ତାପରେ ମୁଇଁ ଦେଖବାକେ ପାଇଲି ଫିଲ୍ଡରେ ଛୋଟ ଛୋଟ ଛୁଆମାନେ ସମସ୍ତେ ଫୁଟବଲ୍ ଖେଲୁଥିଲେ। ତ ମୁଇଁ ସେ ଦେଖଲା ଟାଇମ୍ରେ ଏକା ଗୁଟେ ଭାଇ ଜଣେ ସେଟା ଗୋଲ୍ ମାରଲା, ବହୁତ ଭଲ୍ ଲାଗଲା ସେ ସିନ୍ଟା ଦେଖିକରି। ଆର୍ ମୋର୍ ଛୋଟ ବେଲର୍ କଥା ବି ମନେ ପଡ଼ିଗଲା। ଦେନ୍ ଇଟା ଦେଖି ପାରୁଥିବେ, ସବୁ ଚଢ଼େଇ ମାନେ ନିଜ ନିଜର୍ ବସାକେ ଇଟା ପଲଉଛନ୍, ପାଗ୍ ଖରାପ ହଉଛେ ଯେ ସେଥିର୍ ଲାଗି। ଆଜିକାଲି ତ ଚଢ଼େଇ ମାନେ ବେଶୀ କମ୍ ଦେଖବାକେ ମିଲୁଛେ, ଆଗ ପୂର୍ବେ ବହୁତ ଦେଖା ହଉଥିଲା। ଆଉ ବହୁତ ଖରାପ ବି ଲାଗୁଛେ, ବହୁତ କମ୍ ପକ୍ଷୀ ମାନକେ ଆମେ ମାନେ ଦେଖୁଛୁଁ ଯେ। ତ ତାପରେ ଇଟା ମୁଇଁ ଛତ୍ ଉପରେ ପଲେଇ ଆସଲି। ଖରା ବର୍ଷା ହଉଥିଲା ବେଶୀ ଯେ, ଦେଖି ପାରୁଥିବେ, ବହୁତ ଜୋରରେ ଖରା ବର୍ଷା ହଉଥିଲା, ପାଣି କମ୍ ପଡୁଥିଲା, ଖରା ବେଶୀ ପଡୁଥିଲା। କିଏ ଯଦି ବାହାରେ ଗଲେ ଖରା ବର୍ଷାରେ ମୁଡ୍ ଫାଟିଯିବା, ଯେତେ ଜୋରରେ ବାହାରୁଥିଲା ଯେ। ଆଉ ତାପରେ ଦେଖନ୍, ବହୁତ ବର୍ଷା ହଉଥିଲା ସେତ୍କି ବେଲେ। ଇଟା ମୋର୍ ଛୋଟ ଭାଇ ବିକୁ, ସେତ୍କି ବର୍ଷାରେ କାହେଁ ଯାଇକରି ଆସୁଥିଲା। ବହୁତ ଦୁଷ୍ଟଟା, ଟିକେ ବି କଥା ନି ମାନେ। ଆପଣମାନଙ୍କର ଭାଇ ମାନେ କିଏ କିଏ ହେନ୍ତି ଜିଦ୍ଦିଟା ଅଛନ୍ ବୋଇଲେ କମେଣ୍ଟରେ ଜଣାବେ। ସେ ତ ବହୁତ କଥା ଟୋଟାଲି ନି ମାନେ। ଦେନ୍ ଇଟା ବର୍ଷା ହଉଥିଲା ସେତ୍କି ବେଲେ, ମୋର୍ କାକା ଜଣେ ଇଟା ବାହାରେ ନେ ଚେୟାର ପକେଇ କରି ବସିକରି ବର୍ଷାର ମଜା ନଉଥିଲେ। ଗରମ ତ ଯାହା ହଉଛେ ଯେ ତ ଆପଣମାନେ ଜାନି ପାରୁଥିବେ। ଆଉ ସେତ୍କି ବେଲେ ମୋର୍ କାକି ଉପରେ ରେ ସେମାନେ ବର୍ଷାର ମଜା ନଉଥିଲେ ବାଦାମ ଖାଇ ଖାଇ କରି। ଏ ଦୁଇ ଜଣ ବେଷ୍ଟ କପଲ୍ ହେ, ମତେ ବହୁତ ଭଲ୍ ଲାଗ୍ସି ଦୁଇ ଜଣକେ ଦେଖିକରି। ତ ଆଜିର୍ ମିନି ଭ୍ଲଗ୍ ଏତ୍କି ଏକା, ଆଉ ଥରେ ଦେଖାମା ନେକ୍ସଟ ମିନି ଭ୍ଲଗ୍ରେ।